ତ ଆଜି ଆମେ ଭିଡିଓରେ ଦେଖମା ଚିନ୍ମୟ ଭାଇଙ୍କର ଘରୁ ନୂଆ ନୂଆ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଦେଖୁନ୍, ଚିନ୍ମୟ ଭାଇ କେତେ ସୁନ୍ଦର ସଜେଇକି ରଖିଛନ୍। ଦେଖୁନ୍, ଆଜିର କଲେକ୍ସନ ମାନେ କେନ୍ କେନ୍ ଭେରାଇଟିର ଆସିଛେ, ସବୁ କିଛି ଭଲ ଭାବେ ଦେଖୁନ୍। ସିଆଡ଼େ ଝରକା ବାଟେ ବି ଲାଗିଛେ। ଚିନ୍ମୟ ଭାଇ, ଜୁହାର। କେନ୍ତା ଅଛ? କେମଛେ? ବଢ଼ିଆ ତ। ତ କେନ୍ତା କଲେକ୍ସନ ଇଥର କେନ୍ତା, କେନ୍ ଭେରାଇଟି ଆନିଛନ୍? ସାନ ଶାଢ଼ୀ ଖାଲି ଦେଖାମା। ହେଲା? ସାନ ଶାଢ଼ୀରେ ଯେନ୍ଟା ଅଫର ଛଡ଼ା ହେଇଥିଲା, ହଁ। ଆଉ 7 ଦିନ ବଢ଼େଇ ଦେମା। ହଁ। ବେଲେ ଇଟା କାଣା, ଗୁଦାମ ଖାଲି ଅଫର? ହଁ, ଗୁଦାମ ଖାଲି। ଗୁଦାମ ଖାଲି ଅଫର ବୋଲ ନାଇଁ? ତ ଷ୍ଟାର୍ଟିଂ କରମା ଇନୁ? ହଁ, ସାନ ଶାଢ଼ୀରୁ ଷ୍ଟାର୍ଟ। ଆଚ୍ଛା, ଇଟା ରେଞ୍ଜ କେତେରୁ କେତେ ସବୁ ରଖିଛନ୍ ସବୁ? ଇଟା ସବୁ 200ରେ ଆସବା। ସବୁ 200? ସବୁ 200। ଇ ଯାହା ଅଛେ ସବୁ 300 ନା ଗୁଟେ ଗୁଟେ କେ? ନାଇଁ, ଗୁଟେ ଗୁଟେ କେ 200। ଆଚ୍ଛା, 200, ମୁଇଁ 300 ବୋଲୁଛେଁ। ଗୁଟେ ଗୁଟେ କେ 200 ନାଇଁ? ହଁ। ଠିକ୍ ହେ, ଠିକ୍ ହେ। ତ ଇଟା କେତେଟା କଲର ଡିଜାଇନ ଭେରାଇଟି ଆଇବା? ଇଟା ଯେନ୍ଟା ଅଛେ, ନଅଟା ଅଛେ। ନଅଟା ଅଛେ। ନଅଟା ଅଛେ, ସରି, 11ଟା ଅଛେ। 11ଟା ଅଛେ। 11ଟା ମିଲିବା। ଯେନ୍ଟା ବି ନେଲେ 200। ହଁ। ଇଟା ଆସିଯିବା 300ରେ। 300, ସମ୍ବଲପୁରୀ ଛପା ହେ ନାଇଁ? ଛପା ଶାଢ଼ୀ। ଦେଖୁନ୍, ସମ୍ବଲପୁରୀ ଛପା ଯେନ୍ଟା ବି ନେବେ 300। 300। ଦେଖୁନ୍, ସବୁ ଇଟା ଭେରାଇଟି ମାନେ ଅଛେ। ମିଲିଯିବା। ଠିକ୍। ତ ବାକି ଇଟା ସବୁ ଆମେ ଦେଖୁଛୁଁ, ହଁ। ସବୁ ସମ୍ବଲପୁରୀ ଛପା ହେବା ନାଇଁ? ହଁ। ଦେଖୁନ୍ ଭେରାଇଟି ମାନେ। ଦନାଦନ, ଦନାଦନ ପକ, ଦନାଦନ, ଦନାଦନ ପକ। ଦେଖୁନ୍, ସବୁ ପ୍ୟାଟର୍ନ ମାନେ ଆପଣମାନେ ଦେଖୁନ୍, ଯେ ସବୁ 300 ଟଙ୍କା ପଡ଼ବା। ଏଇଟା 5.5 ମିଟର ଆଏବା ନା? ହଁ, ପୁରା ସୂତି ହେ। ତ ଚିନ୍ମୟ ଭାଇ, ଭିଡିଓ ଷ୍ଟାର୍ଟ କରମା। ସବୁଥିରୁ ପହିଲା ଇ ଯେନ୍ ହ୍ୟାଙ୍ଗିଂ କରାହେଇଛେ, ତାର ଦାମ ମାନେ ବତେଇ ଦେବେ। ଏଟା ଅଛେ 7500। 7000? ରେଟ୍ ମାନେ ଦେଖେଇ ଦେବ। 7500। ହଁ। ହଁ। ଏଟା ଅଛେ 7000। 7000। 6300। 6300। 6300। 6300। 6300। 6300। 6300। 6300। ହଁ। ହଁ, ଠିକ୍ ଅଛେ। ହେ ଲାଷ୍ଟ? 7800। 7800। 8000। 8000। 7800। 7800। 9700। 9700। 7000। 7000। ସେଟା 8500। 8500। ସେଟା 8000, 8000 ନାଇଁ? ହଁ। ଆର୍ ଯେନ୍ ଝରକା ଯେନ୍ ଲଗେଇଛନ୍ ସେଟା? ଏଟା ଆସିଯିବା 6000ରେ। 6000। 7000। 7000। 6300। 6300। ହଁ। ତ ଭିଡିଓ ଷ୍ଟାର୍ଟ କରବାର ଆଗରୁ ଟିକେ ପଞ୍ଚିଂ ଟିକେ ଡାୟଲଗ ଟିକେ ଦିଅ। ଲାଇକ୍, ସେୟାର, ସବସ୍କ୍ରାଇବ କର। ମୋର୍ ଆଶିଷ ଦାକେ ଲାଇକ୍, ସେୟାର, ସବସ୍କ୍ରାଇବ ସବୁ କରିଦବ। ଆଉ ହେ ଯେନ୍ ବଟନଟା ଅଛି, ହଁ, ରେଡ୍ କଲର, ହଁ, ଏଟା ମାରବା ଲାଗି ନାଇଁ ଭୁଲ। ହେନା ନାଇଁ ଥିବାର କଥା ବୋଲ। ନାଇଁ। ଠିକ୍, ତ ଦେଖୁନ୍। ଏଟା ଆସବା 700ରେ। 700 ଟଙ୍କା ନାଇଁ? ହଁ। ଦେଖୁନ୍, ଏଟା 700। କି ଏଟା ଗୁଦାମ ଘର କ୍ଲିୟର ଅଫର ନାଇଁ? ହଁ। ଦେଖୁନ୍। କଲର ମାନେ ଆସିଯିବା। ବହୁତଟେ କଲର ଆଏବା। ହଁ। ଏ ଦେଖୁନ୍, ଅଛେ। ଯୁଡ଼ି ମାନେ କହେବେ ବି ତ ମିଲବା ଏଟା। ଯୁଡ଼ି ବି ମିଲିଯିବା। ମିଲିଯିବା, ଦେଖୁନ୍। ମିଲିଯିବା। ଠିକ୍ ହେ। ତାର ବାଦେ? ତାରପରେ ଆସିଯିବା ଏଟା। ଏଟା କେତେ? ଏଟା 1000ର ବି ଆଏସି। ହଁ। ସେଟା ଆମେ ଟିକେ ନାଇଁ ରଖୁଁ, ଏଟା ଟିକେ ହାଲକା ରହେସି। ଏଟା 1050ର। ଏଟା 1050 ପଡ଼ବା। 50ର। ଆଚ୍ଛା। ବାକି 1000 ଟଙ୍କା ବି ଆଏସି। ହଁ, 1000 ବାଲା ବି ଆଏସି। ଦେଖମା, ନାଇଁ ଖୁଲ, ସବୁ ତ କଲର ଦିଶୁଛେ। ଖୁଲବା ନାଇଁ ନ, ହଁ। ଦେଖେଇ ଦଉଛେ। ଗୁଟେ ସାମ୍ପଲ ଆମେ ଖାଲି ଦେଖମା। ଗୁଟେ, ଦେଖୁନ୍, ସାମ୍ପଲ ଦେଖମା, କଲର ଆଭେଲେବଲ, ଦେଖୁନ୍, ଅଛେ। ଗୁଦାମ ଘର ଅଫର କଲେକ୍ସନ ଦେଖୁନ୍, ଇଟା ଆପଣଙ୍କୁ ପୁରା 1000 ପଡ଼ିଯିବା। ଦେଖୁନ୍। 1050। ଇଟା, ଓ ସରି, 1050 ନାଇଁ କେଁ? 1050। 1000 ବାଲା, ସେଟା ଇଟା ତାର ସବୁ କଲର ନାଇଁ? କଲର ମାନେ ଦେଖୁନ୍, ଠିକ୍। ତାର ବାଦେ ନେକ୍ସଟ ଭେରାଇଟି ଆମେ ଦେଖମା। କେନ୍ଟା ବାହାରିବା? ତାରପରେ ଇଟା ଆସବା। ଇଟା, ଆଚ୍ଛା, ଏମ୍ବ୍ରଏଡରୀ ୱାର୍କ ବାଲା। ହଁ। ଇଟା ଧଡ଼ି କାମ ଦେଖିଦେମା କେନ୍ତା ଅଛେ। ଦେଖୁନ୍। 1600ରେ। ୱାଓ, ୱାଓ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଦେଖୁନ୍, ଇଟା 1600 ହେବା, ହଁ। ବ୍ଲାଉଜ ପିସ୍ ସାଙ୍ଗେ। ନାଇଁ, ଇଟା ବ୍ଲାଉଜ ପିସ୍। ଇଟା ବିନା ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା। ଇଟା ବ୍ଲାଉଜ ପିସ୍ ବାଲା। ଇଟା ମାଝ ଧଡ଼ି ହେ। ହଁ, ଇଟା 1650। ଇଟା 1650 ପଡ଼ବା। ଦେଖୁନ୍। ଏମ୍ବ୍ରଏଡରୀ ବାଲା। ଏମ୍ବ୍ରଏଡରୀ ବାଲା କାମ ହେଇଛେ। ଦେଖୁନ୍, ଇଥି ବ୍ଲାଉଜ ପିସ୍ ଅଛେ ନାଇଁ? ବ୍ଲାଉଜ ପିସ୍ ଅଛେ। ଠିକ୍ ହେ। ଆଉ କିଛି ଏନ୍ତା ଭେରାଇଟିର ମିଲବା? ହେଲା? ଇହାଦେ ଆମେ ଆଉ କିଛି ନୂଆ ଭେରାଇଟି କଲେକ୍ସନ ଦେଖମା। ଇଟା ଆସିଯିବା 1800ରେ। ଆରେ ଭାଇ, ଇଟା ତ 2000 ଟଙ୍କିଆ କଲେକ୍ସନ କାଇଁ ଯେ? ଇଟା 1800ରେ। 1800 ଟଙ୍କା ପଡ଼ବା। ହଁ। ଦେଖୁନ୍, ଗୁଦାମ ଘର ଅଫର କଲେକ୍ସନ ଦେଖୁନ୍, 1800 ଟଙ୍କା ପଡ଼ବା। ଆର୍ ଦେଖିଦିଅ, 2000 ଅଛେ। ହଁ। ହେଲା, 1800 ପଡ଼ବା। 2000 ଅଛେ, 1800 ପଡ଼ବା। ଦେଖୁନ୍, କଲେକ୍ସନ ମାନେ ଦେଖୁନ୍, ଚିନ୍ମୟ ଭାଇ ଦୁକାନ ଘର ଖାଲି କରୁଛନ୍, ସଫା କରୁଛନ୍, ଆପଣମାନେ ପହୁଞ୍ଚୁନ୍, ପୁରାପୁରି ଫୁଲ ଡିସକାଉଣ୍ଟ ଦିଆଯିବା। ଆର୍ ଦେଖୁନ୍, ଇ କଲେକ୍ସନ। ଏଟା ବି ସେଇ 2000 ଅଛେ। 2000 ଅଛେ। ହଁ। ପଡ଼ବା ଆମକୁ? 1800 ପଡ଼ବା। 1800 ପଡ଼ବା। ଦେଖୁନ୍, ଶାଢ଼ୀ ମାନେ ଆପଣମାନେ ଦେଖି ଦେଖି ବାଛି ବାଛି ଘିନୁନ୍। ଦେଖୁନ୍, ଆର୍ ଗୁଟେ ଇ କଲେକ୍ସନ ଦେଖୁନ୍, କେନ୍ତା କାମ ହେଇଛେ। ଇଟା ହାଫ ହାଫ ମଡେଲ ହେ। ହଁ। ଦେଖୁନ୍, ପୁରା ଫାଇନାଲ, ଏଥର କାଟିକରି ଦାମ ବତଉନ୍। ଡାଇରେକ୍ଟ କାଟିକରି ରେଟ୍ ମାନେ କହୁଛେ, ଏଇଟା ଇଏ ରହବା, ଏଇଟା 2200 ପଡ଼ବା। 2200 ପଡ଼ବା। ହେଲା, ଠିକ୍ ହେ। ଆସିଯିବା। ତାର ଯୁଡ଼ା ଆସୁଛେ। ହଁ। ଠିକ୍ ହେ। ତ ପୁରାପୁରି ରକେଟ ସ୍ପିଡରେ ଦେଖ, କଲେକ୍ସନ ଭେରାଇଟି ମାନେ ଦେଖୁନ୍। ଇଟା ପଡ଼ବା? ଏଇଟା 2300 ପଡ଼ବା। 2300 ପଡ଼ବା। ଦେଖୁନ୍, ଆପଣମାନଙ୍କର ବହୁତଟେ କମେଣ୍ଟ ରେଟ୍ କୁହା ହଉଛେ। ହଁ, କାଟିକି ତ? ହଁ। ଦେଖୁନ୍, ଇଟା ପଡ଼ବା? ଏଇଟା 2700 ଅଛେ, 2500 ପଡ଼ବା। 2500 ପଡ଼ବା। ଆପଣମାନେ ବହୁତ ଲୋକ କହୁଛନ୍ ଯେ ଏ ପ୍ରାଇସ୍ ମେନସନ୍ କରୁନ୍ ବୋଲି। ଦେଖୁନ୍, କିଛି ଏନ୍ତା ମୋର୍ ପ୍ରୋବ୍ଲେମ୍ ଚାଲୁଛେ ବୋଲି ମୁଇଁ ଡିଟେଲରେ ହେତ୍କି ଭିଡିଓ ବନେଇ ନା ପାରବାର୍। ଏଟା 2500 ପଡ଼ବା। 2500 ପଡ଼ବା। ଦେଖୁନ୍। 2600 ଅଛେ। 2600। ଅଛେ, ଦେଖୁନ୍। 2400 ପଡ଼ବା। 2400 ପଡ଼ବା, ଦେଖୁନ୍, 2400 ପଡ଼ବା ଇଟା। ଆଞ୍ଚଲ ଆସବା। ଆଞ୍ଚଲ, ଆର୍ ଇଟା ତାର ବଡି ସାଇଡ୍। ଠିକ୍। ତ 2400 ପଡ଼ବା, 200 ଟଙ୍କା ଲେସ୍ ଇଥି ବତେଇଛନ୍। ଆର୍ ଏଟା ଦେଖୁନ୍, ହାଫ୍ ହାଫ୍ ମଡେଲ। ଏଟା ବି ଅଛେ 2300, 2100 ପଡ଼ବା। 2100 ପଡ଼ବା। ଏଟା ରହିବା ଆଞ୍ଚଲ। ଆଞ୍ଚଲ, ହଁ। ଏଟା ବଡି ରହିବା। ଏଟା ତାର ବଡି, ଠିକ୍। ଆଉ ଦେଖୁନ୍ ଜଲଦି ଜଲଦି, ଚିନ୍ମୟ ଭାଇ, ପୁରା ଉସରେ ଉସରେ ଦେଖ, କେଚଡ଼େ କେଚଡ଼େ, ହାଫସି ହାଫସି ଦେଖ। 2600 ର। 2600। ହଁ, ହଁ। ବଡ଼ ଆଞ୍ଚଲ ରହିବା। ହଁ। ଏଟା ପଡ଼ବା ତମକୁ, ଏଟା, ସରି, 2800 ର, ହଁ। 2600 ପଡ଼ବା। 2800 ର 2600 ପଡ଼ବା। ଠିକ୍ ହେ। ଆର୍ ଦେଖୁନ୍, କଲେକ୍ସନ ଦେଖୁନ୍, ଆଜି ପୁରା କମ୍ ଦାମର କଲେକ୍ସନ ଇ ଭିଡିଓ ଦେଖା ହେବା। 2800 ର। 2600 ପଡ଼ବା। 2600 ପଡ଼ବା। ଦେଖୁନ୍, ପୁରାପୁରି ଚିପେଷ୍ଟ ପ୍ରାଇସ୍ କଲେକ୍ସନ ଦେଖୁନ୍। ଆପଣମାନଙ୍କୁ ପୁରାପୁରି ହୋଲସେଲ ଦାମରେ ପ୍ରୋଭାଇଡ କରା ହଉଛେ, ଛୋଟ ବଡ଼ ଗ୍ରାହକ ସମସ୍ତଙ୍କ ଲାଗି। 2700 ର 2500 ପଡ଼ବା। 2700 ଶାଢ଼ୀ 2500 ଟଙ୍କାରେ। ଦେଖୁନ୍, କଟନ ଧଡ଼ି ରହୁଛେ, ଦେଖୁନ୍ ତାର ବଡି ସାଇଡ୍। ଠିକ୍। ଆର୍ ଦେଖମା ଏନ୍ତା କଲେକ୍ସନ ଭେରାଇଟି ମାନେ। 2600। ଦେଖିଦିଅ ରେଟ୍। 2600। 2400 ପଡ଼ବା। 2400 ପଡ଼ବା। ହଁ। ଦେଖୁନ୍, ପୁରାପୁରି ଆପଣଙ୍କୁ ଡାଇରେକ୍ଟ 200 ଟଙ୍କା ଲେସ୍ କରିକିରି କଲେକ୍ସନ ମାନେ ଦଉଛନ୍। ଦେଖୁନ୍, ଆପଣମାନେ ଖଣେ ଘିନି ଆସବେ, ଶାଢ଼ୀ ଦେଖଲା ବାଦ ଆରାମ ସେ ଚାର ଖଣ ଘିନିକି ନେଇ ପାରବେ। ଦେଖୁନ୍ ଭେରାଇଟି ମାନେ। 2800 ଅଛେ, 2600 ପଡ଼ବା। 2600 ପଡ଼ବା। ଦେଖୁନ୍। ଆଞ୍ଚଲ ରହିବା। ଆଞ୍ଚଲ ରହୁଛେ, ଆର୍ ଇତାର ବଡି ସାଇଡ୍ ଦେଖୁନ୍, ଟେରାକୋଟା ମଡେଲ। ହଁ। ଦେଖୁନ୍, 2600 ଟଙ୍କା। ହଁ, ଏଟା 2900 ଅଛେ। ହେଲା? 2900 ଅଛେ। ହଁ, 2700। 2700 ପଡ଼ବା। ଦେଖୁନ୍। ଦେଖୁନ୍। ଆର୍ ଆକ୍ଚୁଆଲି ଇ ଦାମରେ ବିକ୍ରି ହଉଛେ କି ଦାମ ବଢ଼େଇକିରି କହୁଛେ, ଫେର୍ କାଟି ଦଉଛ? ନାଇଁ, ନାଇଁ, ଯେନ୍ଟା ତାର ମାନେ ରେଟ୍ ଆମର ପୁରା ଲେଖା ହେଇଛେ, ଟ୍ୟାଗ ମରା ହେଇଛେ। ହଁ। ବଢ଼େଇ କରି ତ କହି ନାଇଁ ପାରୁ, ଟ୍ୟାଗ ଯେନ୍ଟା ମରା ହେଇଛେ, ହେନୁ ହିଁ କଟା ହଉଛି। ଠିକ୍ ହେ, ହେନ୍ତା କମେଣ୍ଟ ମାନେ ବହୁତଟେ ଆସୁଛେ ତ, ହେଥିଲାଗି ମୁଇଁ ପଚରାଲି। ଦେଖୁନ୍, ଇଟା ମେହେନ୍ଦି ସାଙ୍ଗେ କଫି କଲର, ମେରୁନ୍ ହେ? ହଁ। ମେରୁନ୍ ହେ? ଆଚ୍ଛା, ଆଚ୍ଛା, କେତେ ଲଗାବେ? ଇଟା 2600 ପଡ଼ବା। 2600, ଠିକ୍। ଆର୍ ଦେଖୁନ୍, ହାଫ୍ ହାଫ୍ ମଡେଲ କଲେକ୍ସନ ଦେଖୁନ୍, ପୁରା ବଜେଟ୍ ବାଲା କଲେକ୍ସନ। 2100 ପଡ଼ବା। 2100, ବିହାଘରିଆ ଲାଗି ବଢ଼ିଆ ମୌକା ହେ, ଅଫର ହେ। ଦେଖୁନ୍, ଆପଣମାନେ ଖାଲି ପହଞ୍ଚୁନ୍, 2100 ବୋଇଲେ ନାଇଁ? ହଁ। 2100 ଟଙ୍କା ରଖିଛନ୍। ଏଟା 2500 ପଡ଼ବା। 2500, ସପ୍ଟା ମଡେଲ, ହଁ, 2500। 2500 ପଡ଼ବା। ଆଚ୍ଛା, 2700 ଶାଢ଼ୀ 2500 ଟଙ୍କାରେ। ଦେଖୁନ୍ ଭେରାଇଟି ମାନେ। ଡାଇରେକ୍ଟ 2500 ପଡ଼ବା। ଆର୍ ଦେଖୁନ୍, ଇଟା ଗୋଟେ ଦେଖୁଛନ୍, ୱାଓ, ଖାଲି ହାଫ୍ ହାଫ୍ ମଡେଲ ଦେଖୁନ୍। ଏଟା 2300 ପଡ଼ବା। 2300 ପଡ଼ବା। ଫାଇନାଲ କାଟିକରି? ଫାଇନାଲ କାଟିକରି। 2300 ପଡ଼ବା, ଠିକ୍। 2500 ବିକୁଥିଲୁ। 2300 ପଡ଼ବା। ଠିକ୍। ପୁରା ଭଲସେ ଆପଣମାନେ ଦେଖୁନ୍, ଇଟା ତାର ଜୁଡ଼ା ଆସୁଛେ, ଠିକ୍। ଆଉ କାଣା ପ୍ୟାଟର୍ନ ମାନେ ବାହାରିବା? ଏଟା 2500। ଇଟା 2500 ନାଇଁ? ଦେଖୁନ୍। ଏଟା ବି ତୁମକୁ 2300 ପଡ଼ବା। 2300 ପଡ଼ିଯିବା। ଦେଖୁନ୍, କଲେକ୍ସନ ମାନେ ଆପଣମାନେ ଦେଖୁନ୍। ତ ବିହାଘରିଆ ଲାଗି ଘିନବାକେ ଚାହୁଁଛନ୍ ତ ସାଙ୍ଗେ ସାଙ୍ଗେ ଅର୍ଡର କରୁନ୍, କଣ୍ଟାକ୍ଟ କରୁନ୍। ଆର୍ ଇଟା? 2600 ନା? 2600, ଦେଖୁନ୍। 2400 ପଡ଼ବା। 2400 ପଡ଼ବା। 2600 ଶାଢ଼ୀ 2400। 2400 ପଡ଼ବା। ଠିକ୍, ଦେଖୁନ୍। ଏଟା ତାର ଆଞ୍ଚଲ ରହିବା। ଇଟା ତାର ଆଞ୍ଚଲ। ଠିକ୍ ହେ। ଆଉ ତାର ବଡି ସାଇଡ୍ ଟିକେ ଭଲସେ ଦେଖାବେ। ଦେଖୁନ୍ କାମ। ଠିକ୍ ହେ। ଦେଖୁନ୍, ଇଟା ପାନପତ୍ରୀ ଡିଜାଇନ ଦେଖୁନ୍। ଇଟା ବି ଆପଣଙ୍କୁ ଡୁଏଲ କଲର, ଡୁଏଲ ଡିଜାଇନରେ ମିଲବା। ଦେଖୁନ୍। 2700 ବିକୁଥିଲୁ, 2500 ପଡ଼ବା। 2500 ପଡ଼ବା। ଦେଖୁନ୍, ସବୁ କିଛି ଆପଣମାନେ ଭଲସେ ଦେଖୁନ୍। ଭିଡିଓ କେନ୍ତା ଲାଗୁଛେ ଗୋଟେ ପ୍ୟାରା ସା କମେଣ୍ଟ କରି ଜଣାଉନ୍। ଭଲ୍ ଲାଗୁଛେ ତ ଲାଇକ୍ କରୁନ୍, ଆର୍ ଚ୍ୟାନେଲ ଥି ନୂଆ ତ ସବସ୍କ୍ରାଇବ କରୁନ୍। 3000 ବିକୁଥିଲୁ, 2800। 2800 ପଡ଼ବା। ଦେଖୁନ୍, 200, 200, 200 ସବୁ ଶାଢ଼ୀରେ ଲେସ୍, ସବୁଥି ଲେସ୍। ଆଜି ବଡ଼ ଶାଢ଼ୀ ଦେଖା ନାଇଁ ହୁଏ, ପାଟ ଶାଢ଼ୀ ଦେଖା ନାଇଁ ହୁଏ, ଆଜି ଖାଲି ବଡ଼ ଶାଢ଼ୀ ଦେଖା ହଉଛେ। ଦେଖୁନ୍, ସାନ ଶାଢ଼ୀ। ଦେଖୁନ୍, ନେକ୍ସଟ ଭିଡିଓରେ ଆପଣମାନଙ୍କୁ ବଡ଼ ଶାଢ଼ୀ ଦେଖା ହେବା, ପାଟ ଶାଢ଼ୀ ଦେଖା ହେବା। ଇଟା କେତେ ଲଗାବେ କାଟି କରି? ଇଟା କାଟି କରି ପଡ଼ବା 2600, 2800 ଅଛି। 2800 ଶାଢ଼ୀ 2600 ପଡ଼ବା। ଦେଖୁନ୍। ଇଟା 2100 ପଡ଼ବା। 2100 ପଡ଼ବା। ହଁ। ଫୁଲ୍ ରେଞ୍ଜରେ କଲେକ୍ସନ ମାନେ ଦେଖା ହଉଛେ, ଆପଣମାନେ ମନ ଧ୍ୟାନ ଦେଇକରି କଲେକ୍ସନ ମାନେ ଦେଖୁନ୍। ତାର ଆଞ୍ଚଲ। ଆଞ୍ଚଲ ଆର୍ ତାର ବଡି ସାଇଡ୍। ଦେଖୁନ୍, ଫଟୋ ନଉଥିବେ। 2100 ପଡ଼ବା। 2100 ପଡ଼ବା। ଆର୍ ହେତ୍କି ରହେଲା, ଦେଖୁନ୍, ଇ କଲେକ୍ସନ। 2700 ବିକ୍ରି ହଉଥିଲା, 2500 ପଡ଼ବା। 2500 ପଡ଼ବା। ଦେଖୁନ୍, ଫାଇନାଲ କଟ୍ ପ୍ରାଇସ୍ ଆପଣଙ୍କୁ ବତା ହଉଛେ। ଆଉ ବାର୍ଗେନିଂ ଅଛେ କି କେନ୍ତା? ବାର୍ଗେନିଂ ନାଇଁ। ନାଇଁ ନା ତ? 2800 ଅଛେ, 2600 ପଡ଼ବା। ଠିକ୍ ହେ। ଦେଖୁନ୍ କଲେକ୍ସନ ମାନେ। ତ ଘରକେ ବି ଯେନ୍ ମାନେ ଆଏବେ ତାଙ୍କର ଲାଗି ଇଟା ଦାମ ହେ ତ? ହଁ, ସେମ୍ ସେମ୍ ରହବା। ଦେଖୁନ୍, ଦେଖୁନ୍, କଲେକ୍ସନ ମାନେ ଦେଖୁନ୍, ସମସ୍ତଙ୍କ ଲାଗି ସେମ୍ ପ୍ରାଇସ୍ ହେ, ଅନଲାଇନ ହଉ କି ଚାହେ ଅଫଲାଇନ ହଉ। 2900 ଅଛେ, 2700 ପଡ଼ବା। 2700 ପଡ଼ବା। ଦେଖୁନ୍, ଆଞ୍ଚଲ ଆର୍ ତାର ବଡି ସାଇଡ୍ ଦେଖୁନ୍, ଡାଇରେକ୍ଟ 2700 ଲଗେଇଦେବେ। ଆର୍ ଦେଖୁନ୍, ଇଟା ଗୋଟେ ବଢ଼ିଆ ପ୍ୟାଟର୍ନ ହେଇଛେ। 3000 ଅଛେ। ଇଟା ଲାଗିଯିବା 2800। 2800 ନାଇଁ? ଦେଖୁନ୍, ଆର୍ ଇତାର ବଡି ସାଇଡ୍। ଦେଖୁନ୍, ଡାଇରେକ୍ଟ ଆପଣଙ୍କୁ ଡିସକାଉଣ୍ଟ କରି ପ୍ରାଇସ୍ ବତା ହଉଛେ। ଇଟା 2300 ଅଛେ। ଦେଖିଦିଅ, 2100 ପଡ଼ବା। 2100 ପଡ଼ବା। ହଁ। ବହୁତ ବଢ଼ିଆ, ବହୁତ ବଢ଼ିଆ, ବହୁତ ବଢ଼ିଆ। ଇଟା ଆଞ୍ଚଲ ରହବା। ଆର୍ ତାର ବଡି ସାଇଡ୍ ପୁରା ସୂତି ହେ ତ? ହଁ। ଜରି ଜୁରା ମିକ୍ସ ନାଇଁ ନା ତ? ନାଇଁ, ନାଇଁ। ଚଲୋ, ଠିକ୍ ହେ। ଆର୍ ଦେଖୁନ୍, କଲେକ୍ସନ। 2400 ଅଛେ। 2400 ପଡ଼ବା। 2400 ପଡ଼ିଯିବା। ଠିକ୍। 2400 ନାଇଁ? ହଁ। ତ ଏଥର ଆମକୁ ଟିକେ ଇଆଡ଼ୁ ଦେଖେଇଦେବେ। ହଁ, ଇଟା ଜୁଡ଼ା ମାନେ ଆସବା, ଯେନ୍ଟା। ଇଟା ମୁଇଁ ଖାଲି ସୋର୍ସ ଦେଖେଇ ଦଉଛେ। ରେଟ୍ ମୁଇଁ ଫଟୋରେ ପଠେଇଦେମି। ଠିକ୍ ଅଛେ। ଆପଣ ଯିଏ ବି କହେବେ, ଯେନ୍ଟା ବି ମାଗବେ। ମିଲିଯିବା ନାଇଁ କି ତାହାକୁ? ଦେଖୁନ୍। ଇଟା ରେଟ୍ ମେନସନ୍ ନାଇଁ ହେବାର। ପ୍ୟାଟର୍ନ ମାନେ ଖାଲି ଆପଣମାନେ ଦେଖୁନ୍। ପ୍ୟାଟର୍ନ ଦେଖିଦଉନ୍। ଇଟା ଆଜିର ନୂଆ କଲେକ୍ସନ ନାଇଁ? ହଁ। ନୂଆ କଲେକ୍ସନ୍ ଏ। ଦେଖୁନ୍। ଏଟା 3700 ର, ଏଟା 3500 ପଡ଼ବା, ଜାନି ଯାଉଛ। ସମସ୍ତେ ମାନେ ଏଥି ବି ଡିସକାଉଣ୍ଟ ମିଲବା। ଏନ୍ତା ନାଇଁ ଭାବୁନ୍ ଯେ ପୁରା ଏଟା କାଟିକରି ପଡ଼ବା 3850। 3850। 4000 ଟଙ୍କା ତ ଚାଲିଛେ ସବୁଠାନେ। ଆର୍ ଇଟା? ଇଟା ଆସିଯିବା ତୁମକୁ 2600 ରେ। 2600। ହଁ। ଏଥି ବି ଅଫର ରେ ଦଉଛେ ନାଇଁ? ଏଟା ବି ଅଫର ରେ। ଠିକ୍। ଏଟା 2600 କାଟିକରି ପଡ଼ବା ନା? ଚଲୋ, ଠିକ୍। ଏଟା ତୁମକୁ ପଡ଼ବା 2800, ଯେନ୍ଟା ମଠା କଲର ଦେଖାଇଥିଲା ଏଟା। ଠିକ୍। ଆଉ ଦେଖମା। ମାନେ ଥାନ ଥାନ ଡିଜାଇନ। ହଁ। ବ୍ଲାଉଜ ପିସ୍ ବାଲା? 3200 ରେ, ହଁ, ବ୍ଲାଉଜ ପିସ୍ ବାଲା। 3200 ରେ 3000 ପଡ଼ବା ଏଟା। 3200 ରେ 3000। ଦେଖୁନ୍, ଭେରାଇଟି ମାନେ ସବୁ ଦେଖୁନ୍। ଏଟା ଥାନ ମାନେ। ଥାନ ମାନେ, ନାଇଁ କେଁ? ବହୁତ ବଢ଼ିଆ। ଏଟା ବ୍ଲାଉଜ ପିସ୍ ବାଲା କଲେକ୍ସନ ହେ, କମ୍ ଦାମ ରେ ବ୍ଲାଉଜ ପିସ୍ ବାଲା। ଏଟା 4800। ବାହ, ସଚିବର ସପ୍ଟା। ହଁ। 4800। 4800। 4600 ପଡ଼ବା। 4600 ପଡ଼ବା। ଆଉ ଦେଖମା। ଏଟା 3700 ର ଥାନ ହେ। 3700 ର ଥାନ। ହଁ। ସେ ପ୍ଲେନ୍ ବଡି ବାଲା ନା? ହଁ। ପ୍ଲେନ୍ ବଡି ବାଲା। ବଡି ଅଛେ ଆଉ ମଝା ତାର ଧଡ଼ିରେ ତଲେ ଉପରେ ଖାଲି କାମ ମିଲବା। ହାତୀ ଅଛେ ନାଇଁ? ହଁ, ହଁ, ଠିକ୍। ଆଉ? ଏଟା ମାନେ ଆସିଯିବା, ଏଟା 4500 ଆସିଯିବା। 4500। ଆର୍ ଏଟା ମାନେ ଆସିଯିବା ଥାନରେ, ହେ ନା? ସବୁ ଭେରାଇଟି ଅଛେ, ଯୁଡ଼ା କହିଲେ ଯୁଡ଼ା ବି ମିଲିଯିବା। ଦେଖୁନ୍। ଏଟା ସପ୍ଟାର ଯେନ୍ ଗଲା ଭିଡିଓରେ ଦେଖାଇଥିଲା, ଏଟା ଯୁଡ଼ା ମିଲିଯିବା। ସପ୍ଟା ଧଡ଼ି ବାଲା ନାଇଁ କେଁ? ଠିକ୍। ଏଟା ମୟୂର ଯେନ୍ 2100 ର। 2100 ର। ହଁ। କାଟିକରି ଯେନ୍ 2100 ପଡ଼ସି ଏଟା। ଠିକ୍। ଆର୍ ଦେଖୁନ୍, 2100। 2100। ଏଟା ବି କାଇଁ ଗଲା? 2300। ଏଟା 2300 ନାଇଁ? 2300। 2300। ଠିକ୍ ତ ଚିନ୍ମୟ ଭାଇ, ମୁଇଁ ବାହାରୁଛେ, କିଛି ଯଦି ମୋର୍ ଭୁଲ ହେଇଥିବ ତ ମତେ ମାଫ କରବେ। ନାଇଁ, ଆମର ଭୁଲ ହେଇଥିଲେ ମାଫ କରବ। ତ ଆମର ଅଡିଏନ୍ସ ଫ୍ୟାମିଲିକୁ କିଛି କହବାକେ ଚାହୁଁଛନ୍? ଏଇଟା କହବାର୍‌କେ ଚାହୁଁଛନ୍ ଯେ ତାର୍ ମାନେ ଦେଖୁନ୍, କଷ୍ଟମର ମାନେ ଆଇକରି ଯେନ୍ ମୁଲାମୁଲି କରୁଛନ୍, ସେଇ ଜିନିଷଟା ନାଇଁ କରତେ ବେଲେ ଆଉ ବି ଆମକୁ ବହୁତ ଖୁସି ଲାଗତା। ଆଉ ତାର୍ ମାନେ ଆମେ ବି ତାର୍ ମାନେ ନିଜର ଆଡୁ ଯେନ୍ଟା କାଟିକରି ଦେତୁ, ସେଇ ଜିନିଷଟା ପରଫେକ୍ଟ କାଟିକରି ଦେମୁ, କେନ୍ସି କଷ୍ଟମରକେ ନିରାଶ ନାଇଁ କରୁ। ଠିକ୍। ଲେକିନ୍ କାଣା ହଉଛେ, ଗୁଟେ ଗୁଟେ କଷ୍ଟମର ଏନ୍ତା ଅଛନ୍ ଯେ ତାର୍ ମାନେ ମନ୍ ଖରାପ ହେଇଯାଉଛେ, ଯେନ୍ଟା କି ଯେନ୍ଟା ଆମର ଘିନବା ନାଇଁ ପଡ଼ବାର୍, ସେଇ ଜିନିଷ ମାନେ ତାର୍ ମାନେ ଏତ୍କିରି ମୂଲ ନଉଛନ୍ ସେ ଦୁକାନ ବଜାର ବାଗି। ହେଟା ଭଲ୍ ନାଇଁ ଲାଗବାର୍, ହେଟା ଟିକେ ନାଇଁ ହେତା ବେଲେ ଆଉ ବଢ଼ିଆ ଲାଗବା। ଚଲୋ ଠିକ୍, ତ ମୁଇଁ ଆଶା କରୁଛେ ସେ ଜିନିଷଟା ଫୁଲଫିଲ୍ ହେଇପାରବା। ଠିକ୍ ତ ଚିନ୍ମୟ ଭାଇ, ବାହାରୁଛେଁ। ଠିକ୍ ଅଛି। ଜୁହାର। ଜୁହାର।